ନମସ୍କାର ଭାଇମାନେ, ଆମେ ଆସିଛୁ ନାଗେଶ୍ୱର ମହାଦେବ ମନ୍ଦିର, ଯେନ୍ଟା କି ଅଛେ ଭାଇ ଦ୍ୱାରିକାରୁ 17ରୁ 18 କିଲୋମିଟର। 12ଟା ଜ୍ୟୋତିର୍ଲିଙ୍ଗ ଭିତରୁ ଗୁଟେ ଜ୍ୟୋତିର୍ଲିଙ୍ଗ ଏଇଟା। ଇନେ ମା ପାର୍ବତୀ ଆଉ ଭଗବାନ ଶିବ କରି, ଯେନ୍ଟା କି ନାଗ ଆଉ ନାଗିନ ରୂପରେ ଅଛନ୍। ତାର କାରଣ ଭାଇ, ସୁପ୍ରିୟା ନାମକ ଗୁଟେ ଭକ୍ତକେ ଦାରୁକ ନାମକ ଗୁଟେ ରାକ୍ଷସ ମାରବାକେ ଚେଷ୍ଟା କରୁଥିଲା। ସେ ଟାଇମରେ ମା ପାର୍ବତୀ ଆଉ ଭଗବାନ ଶିବ ନାଗ ନାଗିନ ବେଶ ନେଇ କରି ତାଙ୍କେ ବଞ୍ଚେଇଥିଲେ। ଦେଖିପାରୁଥିବେ ଆପଣମାନେ ଗର୍ଭଗୃହ ଯେନ୍ଟା, ସାମ୍ନାରେ ନନ୍ଦୀ ମହାପ୍ରଭୁ ବି ଅଛନ୍ ସେନେ। ସବୁଆଡ଼େ ବୁଲାବୁଲି କଲା ପରେ ଭାଇ ଆମେ ପ୍ରସାଦ ଘିନି କରି ଭଟାକେ ବାହାରିଛୁ। ସେନେ ଦେଖନୁ ଯେ 25 ମିଟରର ବହୁତ ବଡ଼ ପ୍ରତିମା ମହାଦେବଙ୍କରଟା ବନା ହେଇଛେ। ଫେର୍ ଭାଇ ସେନୁ ଆମେ ବାହାରି କରି ପଲେଇ ଆଇନୁ ରୁକ୍ମିଣୀ ମନ୍ଦିରକେ। ରୁକ୍ମିଣୀ ମନ୍ଦିରର କାହାଣୀ ଭାଇ, ଦୁର୍ବାସା ଋଷି ରୁକ୍ମିଣୀ ମାତାକେ ଅଭିଶାପ ଦେଇଥିଲେ। ସେନେ ରୁକ୍ମିଣୀ ମାତା 12 ବର୍ଷ ଧରି କରି ତପସ୍ୟା କରିଥିଲେ ଆଉ ସେନେ ରହିଥିଲେ। ଶ୍ରୀକୃଷ୍ଣଙ୍କର ପରପୁତ୍ର ବଜ୍ରନଭ ଯେନ୍ଟା କି ବନେଇଥିଲେ ଏଇ ମନ୍ଦିରଟା। ଫେର୍ ବୁଲୁ ବୁଲୁ ହେଇଯାଇଥିଲା ନେ ଭାଇ ବେଲା, ପଲେଇନୁ ଆମେ ଗୁଟେ ପଞ୍ଜାବୀ ରେଷ୍ଟୁରାଣ୍ଟକେ। ସେନେ ମଗାନୁ ଭେଜ ଖାନା, ଯେନ୍ଟା କି ସେନେ ଥିଲା ଆଲୁ ଜିରା, ସାଧା ରାଇସ୍, ଗୁଟେ ମିକ୍ସ ତରକାରୀ ଥିଲା, ଦାଲ ଫ୍ରାଏ ଥିଲା। ସବୁ ମିଶିକରି କାଢ଼ି କରି ଖାଇ କରି ଛନେ ରେଷ୍ଟ ନେଇ କରି ସନ୍ଧ୍ୟା ଆଡ଼େ ବାହାରନୁ ଆମେ ଦ୍ୱାରିକାଧୀଶ ମନ୍ଦିର, ଯେନ୍ଟା କି ତାର ଚାରିଆଡ଼େ ଯେନ୍ ମାର୍କେଟ ଅଛେ, ସେନେ ବୁଲବାକେ ଲାଗନୁ। ନା ସିଧା ସିଧା ଦେଖ କି ଭାଇ, ଆଁଖ୍ କିନ୍ଦ୍ରେଇ କରି ଦେଖ, ଯେନ୍ ଆଡ଼େ ଦେଖ କୃଷ୍ଣ ଭଗବାନଙ୍କର ଫଟୋ ମାନେ, ମୂର୍ତ୍ତି ମାନେ ସବୁଆଡ଼େ ଅଛେ। ସକାଲେ ଆକ୍ଚୁଆଲି ଆମକେ ଦର୍ଶନ କରବାର ଅଛେ ଭଗବାନକେ, କିନ୍ତୁ ସନ୍ଧ୍ୟାରେ ଟାଇମ୍ ମିଲଲା ଆମେ ବୁଲି ପଲେଇ ଆଇଲୁ ମନ୍ଦିରର ଚାରିଆଡ଼େ। ଶ୍ରେଷ୍ଠା ସେନେ ଚପଲ ଘିନମି ବଏଲା, ନିରୁ ଘିନଲେ ଉର୍ନି। ଫେର୍ ଭାଇ ଶ୍ରେଷ୍ଠା